ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆମର୍ ଦାଦା 50 ଟଙ୍କା ପ୍ରଦାନ କରିଛନ୍। ଆଉ ଇଟା ଲେଖିଛନ୍ ଯେ, ଝିଟିପିଟି ରଡ଼ି କାହିଁକି, ରଡ଼ିଲେ କାହିଁକି ସତ ବୋଲି ମାନ। ହୋ ଭ୍ରମର କୋକିଳ ଆଜି ମାଗେ ପରିଚୟ। କିମ୍ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। ଭ୍ରମର କୋକିଳ ଆଜି ମାଗେ ପରିଚୟ। ଭ୍ରମର କୋକିଳ ଆଜି ମାଗେ ପରିଚୟ। କିମ୍ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। କିମ୍ପାଇଁ ଆସିଛ ମତେ ଲାଗୁଛି ସନ୍ଦେହ। ଉଠ ଗୋ ଫୁଲ, ଫୁଲ, ଫୁଲମତି, ଉଠ ଗୋ ମାଇ, ଭ୍ରମର ଆସିଛେ ଗୋ। ଉଠ, ଉଠ, ଉଠ। ପତି ମୋହର ଚନ୍ଦ୍ରସେନା ଛନ୍ତି ସତେ ଗଙ୍ଗଷ୍ଟର, ଏକା ମୁହିଁ ରହୁଅଛି ଲାଗୁଅଛି ଡର ଡର। ପତି ମୋହର ଚନ୍ଦ୍ରସେନା ଛନ୍ତି ସତେ ଗଙ୍ଗଷ୍ଟର, ଏକା ମୁହିଁ ରହୁଅଛି ଲାଗୁଅଛି ଡର ଡର। ନାମ ମୋର ରାଧିକା ଏଇ ଗୋପପୁରେ ଘର। ଏହି ଗୋପପୁରେ? ନାମ ମୋର ରାଧିକା ଏଇ ଗୋପପୁରେ ଘର। ପତି ଚନ୍ଦ୍ରସେନା ଛନ୍ତି ଗଙ୍ଗଷ୍ଟର। ପତି ଚନ୍ଦ୍ରସେନା ଛନ୍ତି ଗଙ୍ଗଷ୍ଟର। ବାବୁ କିଏ ଗୋ? ସମ୍ପୂର୍ଣ୍ଣ ପରିଚୟ ପ୍ରଦାନ କର ଏହି ମୋର ଗୋପପୁରରେ। ଚନ୍ଦନ ନାମରେ ଆମର ଆଜ୍ଞା ନାମରେ। ଚନ୍ଦନ ଦା ନାମରେ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସମସ୍ତଙ୍କର ମଙ୍ଗଳ ହଉ ବଲନ୍ ଦେଖ ବାର। ଆଉ ତାଙ୍କ ଶବର ପରିବାରକୁ ଛତ୍ର ଗୁଡ଼େ ରଖିଥାନ୍ତୁ ସେଇ ଦଣ୍ଡ ଦେବାଦେବୀ ବଲନ୍ ଦେଖ ବାର। ମାଇ ଗୋ, ତ ମୋର ପରିଚୟ ଦରକାର। ହଁ। ମୋର ପରିଚୟ କାଣା ଦେମି ଗୋ ମାଇ? ଦେଖ, ମୋର ବାଲ ସଖା ମାନେ ଆସିଛନ୍, ମୁଇଁ ଆସିଛେଁ। ବାଲ୍ୟ ସଖା? ହଁ, ମୋର ବାଲ୍ୟ ସଖା ମାନେ। ତାଙ୍କର ନାଁ ମାନେ କାଁ କାଣା? କାଁ କାଁ ନା ବୋଲୁଛ? ତମେ ଯାଅ। ଦେଖ, ସୁବାହୁ, ସୁଭାଳା, ମଧୁମଙ୍ଗଳ, ସୁକେତୁ, ହାଡୁ, ପାଡୁ। ସମସ୍ତେ ଆଇଛୁ ଆର୍ ମତେ ନାଇଁ ଚିହ୍ନବା ବୋଲଛ। ନାଇଁ, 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 ନାଇଁ। ନାଁଟା କୁହ। ସତେ ଗୋ? ହଁ। ଯେ କଥା କହିଲେ ଘରକେ ନେବ। ହଁ, କୁହ ତ। ଶୁଣ ପରିଚୟ ଗୋ ରାଧାମାଇ। ହଁ। ନାମ ଶ୍ରୀ କୃଷ୍ଣ ମୋର ଅଟଇ। ଶୁଣ ପରିଚୟ ଗୋ ରାଧାମାଇ। ନାମ ଶ୍ରୀ କୃଷ୍ଣ ମୋର ଅଟଇ। ପିତା ବାସୁଦେବ। ନାମ ଶ୍ରୀକୃଷ୍ଣ ମୋର ଅଟଇ। ତୁମେ ସେ ଶ୍ରୀକୃଷ୍ଣ? ହଁ ଗୋ ମାଇ, ମୁଇଁ ସେଇ କୃଷ୍ଣ, ତୁମର ଭଞ୍ଜା ଗୋ। ମୋର୍ ଭଞ୍ଜା କୃଷ୍ଣ ପରେ ମୋର୍ ଘରକେ ଆସିଛେ। ଏ ମାଇ, ଏତି ରାତି? କୃଷ୍ଣ ହଉଛନ୍ ସ୍ୱୟଂ ନାରାୟଣଙ୍କର ଅବତାର, ଯାହାର ପାଦ ପଦ୍ମକୁ ଯୁଗ ଯୁଗ ଧ୍ୟାୟି ହର ବ୍ରହ୍ମା ନାଇଁ ପାଇଲେ। ହଁ, ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି କୋଟି କୋଟି ଋଷି ମୁନି ଋଷି ମୁନି ନାଇଁ ପାଇ ପାରିଲେ। ସେ କାଣା ଏତି ରାତି ଆମ ଘରକୁ ଆସିବେ ନା? ତୁମର କେଡ଼େ ବଡ଼ ଭାଗ୍ୟ ଗୋ ମାଇ, ସ୍ୱୟଂ ନାରାୟଣ ତୁମର ଘରକେ ବିରାଜମାନ କରିଛନ୍। ଆଗୋ କାହୁଁ ଆସିବେ ମୋ ସେ ଦୁଃଖ ନାଶିବେ ଗୋ, ସେ ତ ଦୁଃଖୀ ଧନ ବନମାଳୀ। ମାଳୀ। ଆର୍ ତ୍ରେତୟା ଯୁଗରୁ କାଣା ଗୋ? ଭେଟ ମୋରେ ନାଇଁ ଗୋ, ନାଇଁ ଗୋ। ଯିବେ ନ ସେ ମତେ ଭୁଲି। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ଏ ମା କାହୁଁ ଆସିବେ ମୋର୍ ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ମାଳୀ। ଆର୍ ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ଭୁଲି। ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ଭୁଲି। କିଏ ତୁମେ? ତ୍ରେତୟା ଯୁଗରୁ ତୁମେ ରାମ। ତମକୁ ମନେ ପଡୁଛେ ତ୍ରେତୟା ଯୁଗର କଥା? ହଁ ରାଧେ। ତୁମର ଲାଗି ମୁଇଁ କେତେ କଷ୍ଟ ସହିଛେଁ। କେତେ କଷ୍ଟ? ତୁମର ଲାଗି ମୁଇଁ 14 ବର୍ଷ ପର୍ଯ୍ୟନ୍ତ ମୁଇଁ ବନବାସ ଯିବାର ସମୟରେ ରାବଣ ମତେ ଚୋରି କଲା। ଚୋରି କଲା। ତୁମେ ଶେଷକେ ଲୋକର କଥା ମାନିକରି ମତେ ଅଗ୍ନି ପରୀକ୍ଷା ଦେଇକରି ଘରକେ ଆନଲ। ଆଉ ଶେଷକେ ଯେତେବେଲେ ମୁଇଁ ଦେହ ତ୍ୟାଗ କଲି, ମୋର୍ ପନତ କାନି ଧରିକରି ତୁମେ କେତେ ଗୁଲଗୁଲା ହେଇକରି କାନ୍ଦୁଥିଲ। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆର୍ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆର୍ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ଆଏ ପାଏଲା ଏଡ଼େ ସମ୍ପଦ। ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଏଲା ଏଡ଼େ ସମ୍ପଦ। ଶୁଆଶାରୀ ପରି ରାଧା କୃଷ୍ଣ ଦୁହେଁ ଦେଖା ଦୁଖି ହେଉଥିମା ଗୋ ମାଇ। ଆମେ ଦୁଇ ଲୋକ ଦେଖା ଦୁଖି ହେବାର, ଆମେ ଦୁଇ ଲୋକ ଭିତରେ ମେଳା ମାରିଥିମୁ। ଆମେ ବି ତୁଇ ମୁଇଁ ବି ଦେଖା ଦୁଖି ହଉଁ। ତୁମେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର, ଆଜି ଏଇ ଆମର ଖଇରଭାଡ଼ି ଗ୍ରାମରେ ମୁଇଁ ତମକୁ ଗୁଟେ କଥାଟେ ପଚରାମି। କଥାଟେ ପଚରାବ? ମୋର କଥାର ଉତ୍ତର ଯଦି ଠିକ ଠିକ ତୁମେ ଦେଇ ପାରବ ବୋଇଲେ, ସ୍ୱୟଂ ନାରାୟଣ ବୋଲିକରି ଆମେ ବିଶ୍ୱାସ କରୁ। କମ ସେ କମ ଭଞ୍ଜା ହେଲେ ବୋଲି ଘରକେ ଟିକେ ନେତ ଗୋ ମାଇ। ହଁ। ଆସନି କି ନାଇଁ ଆସନି, ଆର୍ ମତେ ଖାଲି କଥାଟେ ପଚରାମି, କଥାଟେ ପଚରାମି। କମ ସେ କମ ଘରକେ ନେତ, ଚାହା ପାନି ଗୁଟେ ଦେତ, ଆର୍ ଟିକେ ପାଇପ୍ ଗୁଟେ ବି। ହି କଲା କାହ୍ନୁ କଲା କାହ୍ନୁ। କାହ୍ନୁ। ଆଗୋ କଲା କାହ୍ନୁ କଲା ବନ। ହି କଲା କାହ୍ନୁ କଲା କାହ୍ନୁ। ଆଗୋ କଲା କାହ୍ନୁ କଲା ବରନ। ଇ ଗୋପପୁର, ଗୋପପୁର, ଆମ ଗୋପପୁର ଉଦିଆ ଜହ୍ନ। ମାଇ, ଆଗୋ ରାଧେ, କଥା ବୁଝ। ମତେ ନେଇ ଯାଅ ଗୋ ମାଇ। କଥାଟା କେନ୍ତା ଜାଣିଛ? ହଁ, ହଁ। ଯଦି କୃଷ୍ଣ ତୁମରି ନାମ କହ କଦଳୀର ପୂର୍ବ ଜନମ। ଆମେ ଯେନ୍ ଦିନ ପୋଜିତା କନା କି ନି? ପୋଜିତା କଲ। ସମସ୍ତେ ମା ମାଉସୀ ମାନେ ବୋଇଲେ ମା ମାନେ ସମସ୍ତେ ମିଶିକରି ପୋଜିତା କନା ଯେ ଗୋଟେ ଜାଗାରେ ପୁରାଣ ବସାନୁ, ପଢ଼ନୁ, ଆଉ ସେ ଜାଗାରେ କଦଳୀ ଫଳ ବି ପୂଜା ଖାଇଲା, କଦଳୀ ପତ୍ର ବି। ଅଙ୍ଗୁର, ସେଓ, କଦଳୀ ଫଦଳୀ, କଞ୍ଚା ମିର୍ଚା, ଧନିଆ ପତର। କଞ୍ଚା ମିର୍ଚା, ଧନିଆ ପତର ନାଇଁ ଲାଗେ। ଆମେ ଇହାଦେ ନାମ ଯଜ୍ଞ କର୍ମା କେତେ ମାସ ପରେ ପରେ ଇଆରେ। ତ ସେ ଜାଗାରେ କଦଳୀ ଗଛ ଆମେ ରୁପମା, ବୋଇଲେ ସେଟା ଶୁଭ ବୋଲିକରି ରୁପମା। ତାପରେ ଶୁଭ କାମ ଯେତେ ଲାଗୁଛି, ମରି ହଜି ଗଲା ବୋଇଲେ ଚାରିଟା ଖୁଟାରେ ଚାରିଟା ପତ୍ର ବାନ୍ଧି କରି ସେମାନେ ମଶାଣି ପଦାକେ ନେସନ୍। ସେଟା କାଏଁ ଫଲ ଯେ ଶୁଭ କାମରେ ବି ଲାଗୁଛି, ଅଶୁଭ କାମ ବି ଲାଗୁଛି। ଲାଗୁଛି। ସେ କଥା ମୁଇଁ ଟିକେ ପଚରାବା ଲାଗି ଯାଉଛେଁ ପିଲା। ଯଦି କୃଷ୍ଣ ତୁମରି ନାମ କହ କଦଳୀର ପୂର୍ବଜନ, କହିଦେଲେ, କହିଦେଲେ, ଆରେ କହିଦେଲେ ଦେବୀ ତୁମ। ଇ କଲା କାହ୍ନୁ, କଲା କାହ୍ନୁ, ଏ ମୋର୍ କଲା କାହ୍ନୁ, କଲା ବରନ। ହଇ କି ବା ପ୍ରଧାନ ମୋର କଲା କାହ୍ନୁ। ହଇ କି ରାଧା ମାଇ ଗୋ। ଯାହା ପଚରିଛେ ମତେ ସେ କଥା ବୁଝେଇକରି କୁହ। ଶୁଣିକରି ଆମର ଗ୍ରାମବାସୀ ସମସ୍ତେ ଖୁସି ହୋଇବେ ଗୋ। ଓ, କଦଳୀ, ହଁ, ହଁ। କଦଳୀ ଗଛର ଜନ୍ମ। ହଁ, କଦଳୀ ଗଛକେ ମାଇଲି ଫକୁ ଫକ୍ କଲା, ଆଉ ତମକୁ ମୋର କୃଷ୍ଣଚନ୍ଦ୍ରକେ ଦେଖିକରି ମୋର ଛାତିଟା ଧକ୍ ଧକ୍ କଲା। ଧକ୍ କଲା ବେଲେ ଗୋ ମାଇ, ମତେ ହେଲେ ଆରେ ଛାତି କୁନାତି ଲୁଚେଇ ଦିଅ। ତୁମେ ଯଦି ଚିଠି ହେଇଥିତ ବେଲେ ନା, ମୁଇଁ ସବୁବେଲେ ସାଇତି କରି ରଖିଥିତି। ତମେ ଚିଠି ହେଲେ ଗୋ ମାଇ, ମୁଇଁ ସେ କଲମ ହେଲେ ସାଇ ଭର୍ତ୍ତି ହେଇଯାଇଛେ, ଖାତା ନାହିଁ। ମାଇ ଗୋ, ଯେଇ କଥା କଲେ ଘରକେ ନେବ। ହଁ, ହଁ, ପହିଲା କହ ଗୋ ପିଲା। ଆଗୋ ଅର୍ବକ ଋଷିଙ୍କ ଝିଅ କନ୍ଦଲି ସୁନ୍ଦରୀ ଗୋ, କନ୍ଦଲି ସୁନ୍ଦରୀ। ହଁ, ହଁ। ତା ରୂପକୁ ତିନି ପୁରେ କେହି ନାହିଁ ସରି ଗୋ, ରାଧା ମାଇ ଗୋ ଶୁଣ ମନ ଦେଇ। ହଁ। ଦୁର୍ବାସା ଋଷିଙ୍କ ସଙ୍ଗେ ବିବାହ କଲେ ନେଇ ଗୋ। ହଁ। ଦୁର୍ବାସା ଋଷିଙ୍କ ସଙ୍ଗେ ବିବାହ କଲେ ନେଇ ଗୋ, ରାଧା ମାଇ ଗୋ ଶୁଣ ମନ ଦେଇ। ପିଲା। ଅର୍ବକ ଋଷି ଗୁଟେ ଶ୍ରେଷ୍ଠ ଋଷି ଥିଲେ। ଆଚ୍ଛା। ତ ଯେତେବେଲେ ତାଙ୍କର ଗୁଟେ ଝିଅ ଜନ୍ମ ହେଇଥିଲେ, କାଣା? ତା ନାଁ ହେଲା କନ୍ଦଳୀ ସୁନ୍ଦରୀ। ଅର୍ବକ ଋଷିଙ୍କର ଝିଅର ନାମ ହେଲା କନ୍ଦଳୀ। ହଁ, ହଁ। ସେମାନେ ତିନି ବ୍ରହ୍ମାଣ୍ଡରେ କେବଳ ଗୋଟିଏ ସୁନ୍ଦରୀ ଥିଲେ। ପୁରା ଖୁବ୍ ସୁନ୍ଦର ନାଇଁ କି? ହଁ, ହଁ। କାଏଁ କରବ, କଥାରେ ଅଛି, ଯେତ୍କି ସୁନ୍ଦରୀ ହେତ୍କି ଗନ୍ଧରୀ। ଚଲନ ନାଇଁ ଥିଲେ, ହଁ। ସୁନ୍ଦରୀ ଦିଶଲେ ସୁନ୍ଦରୀ ଥିଲେ କାଣା ହେବା ସଜନୀ? ତ ଦୁର୍ବାସା ଋଷିଙ୍କର ସଙ୍ଗେ ଯେତେବେଲେ ଅର୍ବକ ଋଷି ବିହା କରି ଦେଇଛନ୍ ତାଙ୍କର ଝିଅ, ତ କାଣା ହେଇଛେ? କାଣା ହେନେ? ଆହା, ଝିଅର 100ଟି ଦୋଷ କ୍ଷମା କରିଦେବ, କ୍ଷମା କରିଦେବ। 100ରୁ ଅଧିକ ହେଲେ ଘରୁ ତଡ଼ି ଦେବ ଯେ, ଏତେ କହି ସଜନୀ, ଏତେ କହି ଚଲିଲେ ଅର୍ବକ ତପ ସାଇଁ ଗୋ, ଚଲିଲେ ଅର୍ବକ ତପ ସାଇଁ ଗୋ, ଏତେ କହି ସଜନୀ ଗୋ, ଏତେ କହି। ଅର୍ବକ ଋଷି ତାଙ୍କ କନ୍ଦଳୀ ଝିଅକୁ ଦୁର୍ବାସା ଋଷିଙ୍କର ସହିତ ବିବାହ କରି ଦେଇକରି ଦୁର୍ବାସା ଋଷିଙ୍କୁ କାଁ ବୋଇଲେ? କାଁ ବୋଲଛନ୍? ହେ ଦୁର୍ବାସା, ହଁ। ମୋର୍ ଝିଅର 100ଟା ଦୋଷ ପର୍ଯ୍ୟନ୍ତ କ୍ଷମା କରବ, ହଁ। ଆର୍ 100ରୁ ଅଧିକ ହେଲେ ଘରୁ ତଡ଼ି ଦେବ। ହଁ, ଝିଅ ସମର୍ପଣା କଲା ସମୟରେ ଜ୍ୱାଇଁ ପୁଅକୁ ଜୁହାର କରସନ୍ ଶ୍ୱଶୁର ମାନେ, ମୋର୍ ଝିଅକେ ଭଲ୍ କରି ରଖିଥିବ। ଶରଣ ପଶିବ ସେ ଗୋସାଇଁ। ହଁ, ତ? ସକାଳ ପାଇଲା ନା ଆମର ଘରବାଣୀ ଲୋକମାନେ ଯାଉଛ ଯେ ତୁମେ କାହିଁ ଧାନ ଦୁନି କାଟ। ମାଇ ଗୋ, ହଁ। ତ ଯେତେବେଲେ ଇ କଥା କହିଦେଇଛନ୍, ଆଚ୍ଛା। ମାନେ କାଁଥିର୍ ଲାଗି ଇ କଥା କହିଲେ ଅର୍ବକ ଋଷି? ମାନେ ଅତି ସୌନ୍ଦର୍ଯ୍ୟ ଦିଶଲେ ନାଇଁ ହୁଏ, ମାନେ ତାଙ୍କର ଗୁଣ ଥିଲା ଖରାପ। ପୁଟେନଟା ଯାହାନେ ବି କଲି ମାର ଲାଗେ। ଓହୋ, ସେ କନ୍ଦଳୀ ସୁନ୍ଦରୀ ଟିକେ ହେନ୍ତା ଲୋକ ଥିଲେ। ହଏ, ହଏ। ତ ତାଙ୍କର ଜ୍ୱାଇଁ କେ କହିଲେ ଯେ ମୋର୍ ଝିଅର 100ଟା ଦୋଷ। ତାଙ୍କର ଚାଲି ଚଲନ ଟିକେ ଭଲ ନାଇଁ ଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଦୁର୍ବାସାକୁ କନ୍ଦଳୀ ଅତ୍ୟାଚାର କଲା ଗୋ, ଅତ୍ୟାଚାର କଲା। ଦୁର୍ବାସା ଶାପ ଦେବାରୁ ଭସ୍ମ ହେଇଗଲା ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ପୁଣି ବର ଦେଲେ ତପ ସାଇଁ ଗୋ, ପୁଣି ବର ଦେଲେ ତପ ସାଇଁ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ମାଇ ଗୋ, ତ ଦୁର୍ବାସା ଋଷି ଯେତେବେଲେ ତପସ୍ୟାରେ ଲୀନ ରହିଛନ୍, ସେହି କନ୍ଦଳୀ ସୁନ୍ଦରୀ କାଣା କଲେ? କମଣ୍ଡଳ ପାଣି ଆଣିକିରି ସେ ଋଷିଙ୍କର ମୁଡ଼େ ରୁକି ଦେଲେ। ଟାଙ୍ଗ ଗୁଟେ ଆଣିକିରି ତାଙ୍କର ନାକ ଅନ୍ଧାର ଅଛେ ତାଲ ଗୋ, କେଇ ଯାଉଛ, ଅନ୍ଧାର ଅଛେ ତାଲ। ଇହାଦେ ବିହା ବୁହି କରବାର ଅଛେ। ତ ସେହି କନ୍ଦଳୀ କାଣା କଲେ? ନିଜର ସ୍ୱାମୀଙ୍କୁ, ମାନେ ଦୁର୍ବାସାଙ୍କୁ କାଣା କଲେ? କମଣ୍ଡଳର ପାଣି ମୁଡ଼େ ଝିଟି ଦେଲେ, ଟାଙ୍ଗ ଗୁଟେ ନାକକେ କାନକେ କୁଡ଼କୁଡ଼ି ଦେଲେ। ବୋଲେ ସବୁବେଲେ ଧ୍ୟାନରେ ବସଲା ଲୋକକେ ସେ ଡିଷ୍ଟର୍ବ କରେ। ହଁ, ସେ ଜିନିଷଟା କରୁଥିଲେ। ତ ସାଙ୍ଗେ ସାଙ୍ଗେ ଦୁର୍ବାସା କ୍ରୋଧବର ହେଇଗଲେ, ଆରୁ କନ୍ଦଳିନୀକୁ ଅଭିଶାପ ଦେଲେ, ସାଙ୍ଗେ ସାଙ୍ଗେ ଖାର ହେଇଗଲେ। ପୁରା ଭସ୍ମ ହେଇଗଲେ। ହଁ, ଭସ୍ମ ହେଇକରି ଖାର ହେଇଗଲେ। ତ କାଣା? ତ ଅର୍ବକ ଋଷି ଦିନେ ଯେତେବେଲେ ନିଜର ଝିଅକେ କନ୍ଦଳିନୀକେ ଦେଖବା ଲାଗି ଦୁର୍ବାସା ଋଷିଙ୍କର ଆଶ୍ରମକେ ଆଇଛନ୍, ସେହି ଦିନ ଦେଖିଦେଲେ ଯେ ତାଙ୍କର ଝିଅ ଆଉ ନାଇଁ। ତ କାଣା କଲେ? ଦୁର୍ବାସା କହିଲେ, ତୁମର ଝିଅକୁ ମୁଁ ଅଭିଶାପ ଦେଇଦେଲି, ମାନେ 100ଟା ଭୁଲରୁ ବି ଆର ଅଧିକ କଲାକେ ମୁଁ ଅଭିଶାପ ଦେଇଛେ, ଖାର ହେଇଗଲା ବୋଇଲେ। ଓହୋ। ତ ଅର୍ବକ ଋଷି ଦୁର୍ବାସାଙ୍କୁ କହିଲେ, ହେ ଦୁର୍ବାସା, ମୁଁ ଗୁଟେ ବୋଲି ଝିଅ ପାଇଥିଲି, କମ ସେ କମ କୌଣସି ଦଣ୍ଡ ଦେଇଥିତ ହେଲେ ଅଭିଶାପ ଦେଲେ, ମୋର ଝିଅଟା ଖାର ହେଇଗଲା। ବରଦାନ ଗୁଟେ ବି ଦିଅ, ମୋର ଝିଅକେ ଯେନ୍ତା ମୁଇଁ ଦେଖି ପାରମି ବୋଇଲେ। ମୁକ୍ତି ପାଇବା ବୋଇଲେ ନେ। ତ ଋଷିଙ୍କର ତ ଋଷି ଗୁଟେ ସପଟ ନେସନ୍ ସଖା। ହଁ। ସେଥିଲାଗି ଅର୍ବକ ଋଷିଙ୍କର ଗୁହାରିକେ ଶୁଣିକରି ଦୁର୍ବାସା କାଣା କଲେ? କାଣା କଲେ? ଆହା, କଦଳୀ ନାମରେ ଜନ୍ମ ହେବ ମର୍ତ୍ତ୍ୟପୁରେ ଗୋ, ହେବ ମର୍ତ୍ତ୍ୟପୁରେ। ସଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ରେ। ଏ ଫଳ ଲାଗିବ ଶୁଭ ଶୁଭ କାର୍ଯ୍ୟରେ ରେ। ଆହା। ଏତେ କହି ସଜନୀ ଗୋ ଶୁଣ ନାହିଁ। ପୂଜା ବିଧି ଗୋ ମାଇ, ପୂଜା ବିଧି। କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ, କଦଳୀ ଲାଗନ୍ତେ ହେବ ସିଦ୍ଧି ଗୋ। ପୂଜା ବିଧି ଗୋ ମାଇ, ପୂଜା ବିଧି। ମାଇ ଗୋ। ହଁ ବାପା। ତ ସେଇ ଦୁର୍ବାସା ବରଦାନ ଦେଲେ, ଠିକ ଅଛେ, ମଦ୍ୟପୁରରେ କଦଳୀ ରୂପରେ ଜନ୍ମ ହେବୁ, ତୋର ଫଲଟା ଶୁଭରେ ବି ଲାଗବା, ଅଶୁଭରେ ଲାଗବା ବୋଲିକରି ମା ମାନେ ପୂଜିତା କଲେ, ଦୁର୍ଗା ପୂଜା କଲେ, ଯେକୌଣସି ପୂଜା ବିଧି କଲେ, କଦଳୀ ନି ଲାଗବା ପର୍ଯ୍ୟନ୍ତ ସେ ପୂଜାର ସିଦ୍ଧ ନାଇଁ ନ। ବୋଇଲେ ଦୁର୍ବାସାଙ୍କର ନିଜର ପତ୍ନୀ କଦଳୀ ଗଛ ରୂପରେ ଜନ୍ମ। ହଁ, କଦଳୀ ଗଛର ରୂପରେ ମର୍ତ୍ତ୍ୟ ମଣ୍ଡଳରେ ଜନ୍ମ। ତାପରେ ବରଦାନ ଦେଲେ ଯେ ଶୁଭରେ ବି କାର୍ଯ୍ୟ ଆସିବା, ଅଶୁଭରେ ବି କାର୍ଯ୍ୟ। ତ ଏଇଟା କେନ୍ ପୁରାଣେ ଅଛି? କେନ୍ ପୁରାଣର କଥା? ଆଗୋ ଏହି ଗୀତ ବ୍ରହ୍ମ ବୈବର୍ତ୍ତ ପୁରାଣେ ଅଛି ଗୋ, ପୁରାଣେ ଅଛି। ପୁରାଣରୁ ରସାନନ୍ଦ ଗୀତ ଲେଖେ ବାଛି ଗୋ। ରାଧା ମାଇ ଗୋ ଶୁଣ ରାଧା ମାଇ। କୃଷ୍ଣ ପାଦେ କରୁଛନ୍ତି ଅଲି ଗୋ, କୃଷ୍ଣ ପାଦେ କରୁଛନ୍ତି ଅଲି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ରାଧେ ଗୋ। ହଁ ବାପା। ମତେ ତ ସୁନ୍ଦର କଥାଟେ ପଚରାଲେ, କଦଳୀ ଜନ୍ମ ଯେନ୍ଟା କି ପୂଜା ବିଧିରେ ଲାଗ୍ସି, ମା ମାନେ ପୁଅ ଜିତା ବି କରିଥିଲେ। ତ ଯେହେତୁ ପୁଅ ଜିତା ଉପଲକ୍ଷେ ଆସିଛୁ, ମୁଇଁ ବି ତମକୁ ଗୋଟେ କଥା ପଚରାମି। ପୁଅ ଜିତା କଥା ଗୋ। ଆରେ ପୁଅ ଜିତିଆ କରି ଗଲୁ ଯେ କୁଲେ ଜଗାଲା ଜିଆ ରେ ଗୁରି, କୁଲେ ଜଗାଲା ଜିଆ। ମାଇ ଗୋ, ଆଗୋ ମାଇ, ମୋର୍ ସୁନ୍ଦରୀ ମାଇ ଗୋ, ମୋର୍ ଧନ ମାଇ, ମୁଇଁ ବି ତମକୁ କଥାଟେ ପଚରାମି। କାଏଁ କଥା? କାଏଁ କଥା ଜାନିଛ? କାଏଁ କଥା? ଏ ରାଧା ଗୋ ମୋର, ହଏ ଗୋ ଧନ ଗୋ ମୋର, ଏ ରାନୀ ଗୋ ମୋର, ଏ ସୁନା ଗୋ ମୋର, ମତେ କହିଦେବ, କହିଦେବ ଗୋ ମାଇ ପ୍ରଶ୍ନ ଉତ୍ତର। ପୁଅ ଜିତିଆ ଭାବ ଗୋ, କିଏ ପୂଜା କିଏ ସବ। ପୁଅ ଜିତିଆ ଭାବ ଗୋ, ପୂଜାଇ କହିବ। କହିଦେଲେ ଗୋ ମାଇ, ଘରକେ ନେବ ମତେ ଏଥର। ଏ ଲବଙ୍ଗ ଲତା, ଦେଖିଲା ବି କୁଟୁ ସାରା କେତେ କଥା। ହଏ ଗୋ ଲବଙ୍ଗ ଲତା, ଦେଖିଲା ବି କୁଟୁ ସାଙ୍ଗେ କେତେ କଥା। ହ୍ୟାଲୋ। ବହୁତ ସୁନ୍ଦର, ବହୁତ ଇଏ କରିଛନ୍ ଆପଣମାନେ। ମୁଇଁ ଗୁଟେ କଥା କହବାର୍ ଲାଗି ଚାହୁଁଛେଁ। ଆଜ୍ଞା। ତ ଆମର୍ ଖଇରଭାଡ଼ି ଗ୍ରାମରେ ଇ ଆମର ମା ବହେନ ମାନେ ଇଏ ପୁଅ ଝିଅତା ଲାଗି, ଇ ଦଣ୍ଡ ନୃତ୍ୟ ଲାଗି ନିମନ୍ତ୍ରଣ ହେଇଥିଲା, କିନ୍ତୁ ବର୍ଷା ଯୋଗ ଲାଗି ନାଇଁ ହେଇପାରିଲା। କିନ୍ତୁ ନିକନୁ କେତେ 2-3 ମାସ ଗଡ଼ି ଯାଇଥିଲା। ତ ସେଥିର୍ ଲାଗି ଆଜି ମୁଇଁ କହୁଛେଁ ରମାକାନ୍ତ ବାବୁକେ, ତ ପୋ ଜିନ୍ତା କଲେ କାଣା ହେସି, ଭାଇ ଜିନ୍ତା କଲେ କାଣା ହେସି? ଆମେ ତ ନି ଜାନୁ ଜହ। ଇ କଥା ଲାଗି, ପୋ ଜିନ୍ତା ଲାଗି ଇଟା ନିକେନ ଥିଲା, କିନ୍ତୁ 2-3 ମାସ ଗଡ଼ି ଗଲା ପରେ ନିକେନ ଆସିକରି ବର୍ଷା ହେଲା ପରେ ଏଇଟା ହେଇଛେ। କିନ୍ତୁ ମା ମାନକେ ବୁଝାବାର ଅଛି ଯେ ପୋ ଜିନ୍ତା କଲେ କାଣା ହେସି। ଏଟା ଟିକେ ବୁଝାବେ ରମାକାନ୍ତ। ସତ୍ କଥା, ଯେକୌଣସି ପୂଜା କଲେ ତାର ପୁଣ୍ୟ ଫଳ ଥିସି। ତ ପୋ ଝି ତାର କଥା ଟିକେ ବୁଝିକରି କହ ଗୋ ମାଇ। ଆର୍ ଶୁଣ ସୁଜନେ ଦେଇ ମନ। କାହ୍ନା। ହେ ଶୁଣ ସୁଜନେ ମୋ ଦେଇ ମନ, ପୁରାଣ ହୋ, ବୋଲି କହୁଛି ମୁଇଁ ପୁରାଣର ବିଧାନ। ଶୁଣ ସୁଜନେ ଦେଇ ମନ। ଆମର ପୋ ଜିଉନ୍ତିଆ କରିଥିବାର ମା ମାନେ କଳାରେ ସମ୍ମାନ ରକ୍ଷା କରିକି ତାଙ୍କର କମିଟି ମିଶିକରି 200 ଟଙ୍କା ପ୍ରଦାନ କଲେ। 200 ଟଙ୍କା। ତାଙ୍କର ସପରିବାର, ତାଙ୍କର ପୁଅମାନଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ବୋଲେ ଆନନ୍ଦେ ଏକବାର। ହରି ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। ଆଉ କାହ୍ନା, କେଶବ, କୌଶବ। ଆଉ କାହ୍ନା, କୌଶବ ଆଉ ମେହେର। ମଲ୍ଲିକ। ମଲ୍ଲିକ। କିଛି ଟଙ୍କା ପ୍ରଦାନ କରିଛନ୍। ସେ ଦକ୍ଷଙ୍କୁ ମଧ୍ୟ ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ହରି ହରି ବୋଲ। ବୋଲ। ନନିଲ, ଶୁଣୁଥ ପୁଅ ଜୁଇତିଆର କଥା। ଆଗ ଏକ ରାଜ୍ୟରେ ବିଧବା ବ୍ରାହ୍ମଣୀ ଜାଣ। ଆଗ ଏକ ରାଜ୍ୟରେ ଦେଖ ବ୍ରାହ୍ମଣୀ ଜାଣ। ପ୍ରଭୁ ସେବା କରି ଦେଖ କଟଇ ଦିନ। ଆରେ ତୁମନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ପୁରାଣର କଥା ଏତ କର ହେ କର ଶ୍ରବଣ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର। ଶୁଣଲ ମନ ଧ୍ୟାନ ଦେଇକରି। ତ ଗୁଟେ ରାଜ୍ୟରେ ଗୁଟେ ବ୍ରାହ୍ମଣୀ, ବିଧବା ବ୍ରାହ୍ମଣୀଟେ ଥାଏ। ହଁ, ହଁ। ତ ସେ ବ୍ରାହ୍ମଣୀ ସବୁଦିନ ଭଗବାନଙ୍କର ପୂଜା କରେ। ପୂଜା କରୁଥିଲେ। ସେ ଗାଁରେ ଗୁଟେ ନିୟମ ଥିଲା, ଗାଁରେ ଗୁଟେ ଗହତିଆ ଥିସନ୍ କି ନି? ତ ସେଇ ସମୟରେ ନିୟମ ଥିଲା ଯେ ସେ ଗହତିଆ ପରେ ତାଙ୍କୁ ଧାନ ନି ଦେବେ। ଧାନ ନାଇଁ ଦେଉଥିଲେ। ସମକର ପାଲି ପଡୁଥାଏ। ଆଉ ସେ ଧାନକେ ସମସ୍ତେ ଚଉଳ କରି କରି ଗହତିଆ ଘରକେ ପହଞ୍ଚେଇ ଦେବେ। ଆଉ ସେଇ ଗହତିଆ ରଜା ଘରକେ ପହଞ୍ଚେଇ ଦେବେ। ହଁ, ହଁ। ତ ଏନ୍ତା ନିୟମ ଥିଲା ସେ ଗାଁରେ। ତ ଯେନ୍ ଦିନ ବିଧବା ବ୍ରାହ୍ମଣୀଙ୍କର ପାଲି ପଡି ଯାଇଛେ, ପଡିଥିଲା। ଗହତିଆ ତାଙ୍କୁ ଧାନ ଆଣି ଦେଇଛନ୍, ତାକୁ ଚଉଳ କରିକି ଗହତିଆକେ ପୁଣି ଥରେ ଦେବାର ଅଛି। ହଁ, ହଁ। ଇତିନ୍ ଛିଟିଆ ଧାନ ସିଝାବୁ ଆରୁ କୁଟା କୁଟା କରି ପହଞ୍ଚେଇ ଦେବୁ। ବ୍ରାହ୍ମଣୀ ଘରକେ ନେଇ ଦେବୁ। ଇଟା ଥିଲା ଗାଁର ନିୟମ। ତ ଯେନ୍ ଦିନ ବ୍ରାହ୍ମଣୀଙ୍କର ପାଲି ପଡିଛେ, ପଡିଛି। ସେ ଦିନ ସୂର୍ଯ୍ୟ ଦେବତା ଉଦୟ ନାଇଁ। ନାଇଁ ହେଇ। ବାଦଲ ମୌସମ କଲା ଗୋ। ତ ବ୍ରାହ୍ମଣୀ ଚିନ୍ତା କରବି, ଆଜି ଯଦି ଧାନକେ ଯଦି ନାଇଁ କୁଟାବି ବୋଇଲେ ମତେ କେତେ କଥା ଶୁନବାକେ ପଡେ। ଶୁନବା ଲାଗି ପଡବା। ତ ବ୍ରାହ୍ମଣୀ କାଣା କଲା? କାଣା କଲେ? ଆଗ ସୂର୍ଯ୍ୟ ଦେବତାକୁ ସେ କଲା ନିମନ୍ତ୍ରଣ। ଆର୍ ପତି ରୂପେ ତୁମକୁ କରିବି ବରଣ। ଆଗ ସୂର୍ଯ୍ୟ ଦେବତାକୁ ସେ କଲା ନିମନ୍ତ୍ରଣ। ଆର୍ ପତି ରୂପେ କରିବି ତୁମକୁ ବରଣ। ଆରେ ତୁମନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଇଟା ପୁରାଣର କଥା ଏତ କର ହେ କର ଶ୍ରବଣ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣର। ତ ବିଧବା ବ୍ରାହ୍ମଣୀ ସୂର୍ଯ୍ୟ ଦେବତାଙ୍କୁ ସକାଳ ପାଇଲାକେ ଜୁହାର କଲା। ଆଉ ହେ ପ୍ରଭୁ ସୂର୍ଯ୍ୟ ଦେବତା, ଆଜି ଯଦି ତୁମେ ଉଦୟ ନାଇଁ ହେବ ବୋଇଲେ ମୋର ମହତ ନାଇଁ ରହେ। ଆଉ ଆଜି ଯଦି ଉଦୟ ହେବ, ଆଉ ମୁଇଁ ଯଦି ସେ ଧାନକୁ ଚାଉଳ କରମି ବୋଇଲେ ମୁଇଁ ତମକୁ ପତି ରୂପରେ ଗ୍ରହଣ କରମି, ଆଉ ତମର ସଙ୍ଗେ ରତି ଶୃଙ୍ଗାର କରମି। ସୂର୍ଯ୍ୟ ଦେବତା ଶୁଣିକରି ଆଶ୍ଚର୍ଯ୍ୟ ହେଇଗଲେ ବ୍ରାହ୍ମଣୀଙ୍କର କଥା। ହଁ, ହଁ। ଆଉ କାଣା କଲେ ଜାଣିଛ? କାଣା କଲେ? ସୂର୍ଯ୍ୟ ଦେବତା ଉଦୟ ହେଲେ। ଉଦୟ ହେଇଗଲେ। ବିଧବା ବ୍ରାହ୍ମଣୀ ସବୁ ଧାନକୁ ଉଷେଇ କରି ଚଉଲ କରି କରି ଗହଟିଆକେ ଦେଲା। ଗହଟିଆକେ ଦେଲେ। ତ ଇ କଥାକେ ସୂର୍ଯ୍ୟ ଦେବତା ମନେ ରଖିଛନ୍। ହଁ, ହଁ। ଯେ ଆଜି ତ ବ୍ରାହ୍ମଣୀ ମତେ ପତି ରୂପରେ ଗ୍ରହଣ କରବି ବଏଲା, ମୁଇଁ ଟିକେ ଯାଏସି ବଏଲା। ଯେତେବେଲେ ସନ୍ଧ୍ୟା ହେଇଯାଇଛି, ହଁ, ହଁ। ରାତ୍ର କାଳରେ, ଆଗୋ ସେହି ସମୟରେ ସୂର୍ଯ୍ୟ ଦେବଟି ଯେଣ ଆଗୋ ବ୍ରାହ୍ମଣୀ ପୁରକୁ ସେହୁଁ କଲେ ଗମନ। ତ ଆଜି ତ ଶୃଙ୍ଗାର କରବି ବ୍ରାହ୍ମଣୀ ସଙ୍ଗେ ବୋଲି ସୂର୍ଯ୍ୟ ଦେବତା କାଣା କଲେ, ରାତି ହେଲାକେ ପଲେଇ ଆସିଛନ୍ ବ୍ରାହ୍ମଣୀ ଘରକେ। ହଁ, ହଁ। ତ ସେ ବିଧବା ବ୍ରାହ୍ମଣୀ ଡରିଗଲା। ଯଦି ସୂର୍ଯ୍ୟ ଦେବତା, ମୁଇଁ କହି ସିନା ଦେଲି ହେନ୍ତା, ଯଦି ତାଙ୍କର ସଙ୍ଗେ ଶୃଙ୍ଗାର କରବି ବୋଇଲେ ମତେ ଲୋକ ହସି ଥୁକି ପକାବେ। ହସି ପକାବେ। ଛୁଆ ପୁତା ଯଦି ହେଇଗଲା, ମୁଇଁ ଯଦି ବିଧବା ବ୍ରାହ୍ମଣୀ ଲୋକ ବୋଇଲେ ମତେ ହସି ଥୁକି ପକାବେ ବୋଇଲା, ଟାଇଟ୍‌କେ ଗୁଡ଼ି ଦେଲା ଭିତର ଆଡୁ, ଆଉ ସେ କଲେଚୁପ୍ ଶୋଇ ପଡ଼ିଛି। ହଁ, ହଁ। ତ ସେଇ ସମୟରେ ସୂର୍ଯ୍ୟ ଦେବତା ଶୃଙ୍ଗାର ହିସାବରେ ସେମାନେ ଆସିଥିଲେ। ଆସିଥିଲେ। ଆଉ ତାଙ୍କର ବ୍ରହ୍ମ ସ୍ଥଳିତ ହେଇଗଲା। ସ୍ଥଳିତ ହେଇଗଲା। ତ ସେନୁ କାଣା ହେଇଥିଲା ଜାଣିଛ? କାଣା କଲେ? ଯେନ୍ ଜାଗାରେ ବିଧବା ବ୍ରାହ୍ମଣୀ ଲଉ ଗଛ ରୂପୀ ଥାଏ। ଲଉ ଗଛ ରୂପୀ ଥିଲେ। ସେ ଲାଉ ଉପରେ ସେ ସୂର୍ଯ୍ୟଙ୍କର ବ୍ରହ୍ମଟା ପଡ଼ି ଯାଇଛି। ପଡ଼ିଗଲା। ତ ସେ ଲାଉକେ ଆଣିକରି ବିଧବା ବ୍ରାହ୍ମଣୀ ଆରକର ଦିନ ଶାଗ ରାନ୍ଧିକରି ଖାଇଛେ। ହଁ, ହଁ। ଯେତେବେଳେ ଲାଉ ଶାଗ ଖାଇଛେ, ବିଧବା ବ୍ରାହ୍ମଣୀ ଗୁଟେ ଗର୍ଭବତୀ ହେଇଗଲା। ଆଗୋ ବ୍ରାହ୍ମଣୀ ଗର୍ଭରୁ ଶିଶୁ ହେଲା ଜନମ। ହେଲା ଜନମ। ଆର୍ ଦ୍ୟୁତିବାହନ ବୋଲିଣ ତାଙ୍କର ନାମ। ଆରେ ତୁମନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ତୁମନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ସୂର୍ଯ୍ୟ ଦେବତାଙ୍କର ବ୍ରହ୍ମକେ ଖାଇକରି ବିଧବା ବ୍ରାହ୍ମଣୀ ଗର୍ଭବତୀ ହେଇକରି ଛୁଆଟେ ଜନ୍ମ କଲେ। ହଁ, ହଁ। ଯେତେବେଲେ ଛୁଆ ଜନ୍ମ କରିଛନ୍, ଗାଁ ଲୋକ ହସି ଥୁକି ପକାଲେ। ହଁ, ହଁ। ଗୁଟେ ବିଧବା ଲୋକ ହେଇକରି ପୁଅ ଜନ୍ମ କଲା ବୋଇଲେ ଆଉ ତାକୁ ଗାଁରୁ ବାହାର କରିଦେଲେ। ତ ତାର୍ ନାଁ କାଣା ଦେଇଥିଲେ? ତାଙ୍କର ନାମ ଦ୍ୱିତିବାହନ ବୋଲି। ଦ୍ୱିତିବାହନ ବୋଲି ନାଁ ଦେଇଥିଲେ। ତ ଦିନେ ଯେତେବେଲେ ଦ୍ୱିତିବାହନ ବଡ ହେଇଗଲା, ହଁ, ବାବୁ ଏଡେ ହେଇଗଲା, ତ ମାଙ୍କୁ ପଚରାଲା ଯେ, ମା, ତୁମେ ଜଣେ ଲୋକ ମତେ ଜନ୍ମ କଲ କି, ମୋର ବାପା ଅଛନ୍ କି ନାଇଁ ନ ବୋଇଲେ? ଠିକ ଅଛେ, ଆଜି ମୁଇଁ ତତେ ସତ କଥା କହି ଦଉଛେ ବୋଇଲେ ଆଉ ସୂର୍ଯ୍ୟଙ୍କୁ ଦେଖେଇଦେଲେ ବିଧବା ବ୍ରାହ୍ମଣୀ। ହଁ। ଆଉ ସେଟା ଏକା ତୋର ବାପା ବୋଇଲେ। ହଁ, ହଁ। ତ ବାବୁ ଗୋ, ତ ଯେତେବେଲେ ମୁଇଁ ଠିକ ଅଛେ, ମୁଇଁ ଆଜି ମୋର ବାପାଙ୍କ ସଙ୍ଗେ ମୁଇଁ ଭେଟ ସାକ୍ଷାତ ହେବି ବୋଲିକରି ଦ୍ୱିତିବାହନ ଇଚ୍ଛା କଲା। ଆଉ ସୂର୍ଯ୍ୟ ଦେବତାଙ୍କର ପାସକେ ଦ୍ୱିତିବାହନ ଯାଇଛନ୍। ଯାଇଛନ୍। ଆଉ ସୂର୍ଯ୍ୟ ଦେବତାଙ୍କୁ ଦ୍ୱିତିବାହନ କାଁ ବୋଇଲେ ଜାଣିଛ? କାଁ ବୋଇଲେ? ତୁମର ପାଇଁ ତୁମେ କିଏ ବୋଲିକରି ଯେତେବେଲେ ସୂର୍ଯ୍ୟ ଦେବତା ଦ୍ୱିତିବାହନକୁ ପଚରେଇଛନ୍, ପଚରେଇଛନ୍। ମୁଇଁ ତୁମର ଏଖା ପୁଅ। ଯେନ୍ ଦିନ ମୋର ମା ସଙ୍ଗେ ତୁମେ ଶୃଙ୍ଗାର କରବା ପାଇଁ ଯାଇଥିଲ, ତୁମର ବ୍ରହ୍ମକେ ଖାଇକି ମୋର ମା ଗର୍ଭବତୀ ହେଇଥିଲା ଆଉ ମତେ ଜନ୍ମ କରିଥିଲା ବୋଲିକରି ଗ୍ରାମର ଲୋକ ସମସ୍ତେ ଆମକୁ ଆମର ଗାଁରୁ ବାହାର କରିଥିଲେ। ଆମେ ଇ ଜନ୍ମରେ ଜନ୍ମ ହେଇକରି କାଣା ଆମର ମୁକ୍ତି ନାଇଁ ନ? ତ ସୂର୍ଯ୍ୟ ଦେବତା ଆଶୀର୍ବାଦ କଲେ ଦ୍ୱିତିବାହନକୁ। ଦ୍ୱିତିବାହନକୁ। ଯେ ମୁଇଁ ତତେ ଆଶୀର୍ବାଦ କରୁଛେଁ, ଯେନ୍ ଲୋକମାନେ ତତେ ହସୁଥିଲେ, ତତେ ଅହଙ୍କାର କରୁଥିଲେ, ଦ୍ୱିତିବାହନ ନାମରେ ଯିଏ ଯଦି ବ୍ରତ କରବା, ବ୍ରତ କରବା, ତାକୁ ପୁଅ ଜିଉନ୍ତିଆ ବୋଲିକରି ନାମ ଦିଆଯିବା। ଆଉ ସେ ପୁଅ ଜିଉନ୍ତିଆ ଯିଏ ଯଦି ପାଳନ କରବେ, ଅପୁତ୍ରୀକେ ପୁତ୍ର, ପୁତ୍ର ହେବା। ନିର୍ଦ୍ଧନୀକୁ ଧନ, ଧନ। ଅନ୍ଧକୁ ନୟନ। ଆଉ ସେଟା ପୁଅ ଜିଉତିଆ ନାମରେ ପୂଜା ପାଏ। ଗୋପଲକ୍ଷ୍ମୀ ଆଶ୍ଚର୍ଯ୍ୟ ପ୍ରାପ୍ତି ହେବା, ଆୟୁଷ ଫାୟୁଷ ସବ୍ ବଢ଼ିଯିବା। ତ ସେ ଦିନ ଠାରୁ ସମସ୍ତେ କଲି ଯୁଗରେ ସୂର୍ଯ୍ୟପୁତ୍ର ଦିତିବାହନକୁ ପୁଅ ଜିଉନ୍ତିଆ ପାଳନ କରାଯାଏ। କରାଯାଏ। ଆଉ ଯଦି ଅପୁତ୍ରୀ ହେଇଥିବେ, ତାଙ୍କୁ ପୁତ୍ର ମଧ୍ୟ ପ୍ରାପ୍ତ ହେସି। ବୁଝିପାରୁଛ? ହଁ, ହଁ। ଏଇଟା ହଉଛି ସୂର୍ଯ୍ୟପୁତ୍ର ଦିତି। ବାବୁ ଲୋକ କରବେ କି ନି ନା? ଦିତିବାହନ। ଆମର ପଦ୍ମାବତୀ ବଡ଼ମା କଳାରେ ସମ୍ମାନ ରକ୍ଷା କରି କରି ସେ ବନ୍ଧୁ କିଛି ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ କବାର। ହରି ହରି ବୋଲ। ମା ମାନେ ତ ଜୁଇତା କରବେ, ପୁଅ ବାପା ମାନେ ବି ସେନ ଉପାସ ରହିପାରିବେ। ପିଛେ ମୁଡ଼। ଆରେ ଏହି ପରି ଜାଣ ଏ ପୁରାଣ ବିଧାନ। ଆରେ ଭୁଲ ଥିଲେ କ୍ଷମା କର ହେ ସଭାଜନ। ଆରେ ଯାହା ଜାଣିଥିଲି ମୁହିଁ ଏ ସଭାରେ ଦେଲି କହି। ଆରେ ଯାହା ଜାଣିଥିଲି ମୁହିଁ ଏ ସଭାରେ ଦେଲି କହି। ସୁଜନ ହୋ, ଶୁଣ ସୁଜନ ବେଇମନ। ପୁରାଣ ହୋ, ବୋଲି କହୁଛି ପୁରାଣର। ଆମର ଦାଦା 50 ଟଙ୍କା ପ୍ରଦାନ କରିଛନ୍। ଆଉ ଏଇଟା ଲେଖିଛନ୍ତି, ଝିଟିପିଟି ରଡ଼ି କାହିଁକି, ରଡ଼ିଲେ କାହିଁକି ସତ ବୋଲି ମାନନ୍ତି? ସେ ପୁରାଣ ତ ମୁଇଁ ନାଇଁ ପଢ଼ି, ମତେ କ୍ଷମା କରିବେ। ଝିଟିପିଟି କଥା ନାଇଁ ଜାନବାର ତାହେଲେ। ବୋଇଲେ ଆଜି ପଚାରୁଛନ୍ ବୋଇଲେ ନିହାତି ଭାବରେ ମୁଇଁ ଖୋଜମି, ହେଲା। ୟୁଟ୍ୟୁବ ନେ ଆପଣ ମାନେ ଦେଖିଥିବେ। ତାପରେ ଆମର ଦାଦା, ପୂର୍ବ ଦିଗକୁ ଛାଡ଼ି ପଶ୍ଚିମ ଦିଗରେ ସୂର୍ଯ୍ୟ କେବେ ଉଦୟ ହେଇଥିଲା? ଦୁଇଟା ପୁରାଣରେ ଦୁଇଟା ମତ ଅଛି ନାନୀ। ନୃସିଂହ ପୁରାଣରେ କବି ପ୍ରମାଣ ଦେଲେ ଯେ ଯେନ୍ ଦିନ ମୁରାସୁର ମନ୍ଦରଗିରି ପର୍ବତକେ ଆଣିକରି ସମୁଦ୍ରରେ ଭସାବା ଲାଗି ଚାହୁଁଥିଲା, ସେଇ ସମୟରେ ପୂର୍ବ ଦିଗରେ ସୂର୍ଯ୍ୟ ଉଦୟ ହେଇଥିଲେ। ଇଟା, ସରି, ପଶ୍ଚିମ ଦିଗରେ ଉଦୟ ହେଇଥିଲେ। ତାପରେ ଆଉ ଗୋଟେ ପୁରାଣ ମହାଭାରତରେ ଆସିଲା। ଆଗୋ ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ। ଆଗୋ ସପ୍ତରଥୀ ମିଶି ଦେଖ ଅଭିମନ୍ୟୁ କରିଲେ ବଦନ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ହଁ, ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଚକ୍ରବ୍ୟୁହ ରଚନା କଲେ ଗୁରୁ ଦ୍ରୋଣାଚାର୍ଯ୍ୟ। ଦ୍ରୋଣାଚାର୍ଯ୍ୟ। ଚକ୍ରବ୍ୟୁହ କେବଳ ଅର୍ଜୁନ ହିଁ ଭେଦି ପାରୁଥିଲେ। ଅର୍ଜୁନ ଭେଦି ପାରୁଥିଲେ। ଆସି ପାରବା। ତ ଯେତେବେଲେ ଅଭିମନ୍ୟୁ ତାଙ୍କର ମାର ଗର୍ଭରେ ଥିଲେ, ଗର୍ଭରେ ଥିଲେ, ସେଇ ସମୟରେ ଅର୍ଜୁନ କହୁଥିଲେ, ତାର ମା କିଏ? Who is the mother name? ତାଙ୍କର ମା ହଉଛନ୍ ସୁଭଦ୍ରା। ସୁଭଦ୍ରାଙ୍କୁ କହୁଥିଲେ ଅର୍ଜୁନ ଯେ ଚକ୍ରବ୍ୟୁହର କଥା। ତ ଶୁଣୁ ଶୁଣୁ ଅଧା ଶୁଣୁଥିଲେ ଆଉ ଶୋଇ ପଡ଼ିଥିଲେ ସୁଭଦ୍ରା। ତ ଅଧା କଥା ଶୁଣିଥିଲେ ଅଭିମନ୍ୟୁ ଯେ ଏନ୍ତା ଚକ୍ରବ୍ୟୁହକେ ଭିତରକେ ଯିବାର କଥା, ବାହାରବାର କଥା ସେ ନାଇଁ ଶୁଣି ପାରେ। ତ ଯେନ୍ ଦିନ ଚକ୍ରବ୍ୟୁହ ଗୁରୁ ଦ୍ରୋଣାଚାର୍ଯ୍ୟ ରଚନା କଲେ, ରଚନା କଲେ। ସେଇ ସମୟରେ କୃଷ୍ଣ ସଙ୍ଗତେ ଅର୍ଜୁନ, କୃଷ୍ଣ ଛଲ କଲେ କି ନି? ଅଭିମନ୍ୟୁ ମଲେ ତ ମହାଭାରତରେ ଅର୍ଜୁନ ସମକୁ ମାରବେ ବୋଲିକରି। ତ ଅର୍ଜୁନକେ ଧରିକରି କୃଷ୍ଣ ଅନ୍ୟ କେନ୍ ଆଡ଼େ ପଲେଇ ଯାଇଥିଲେ। ଯୁଧିଷ୍ଠିର ହରଣ ହେଇଗଲା, ଯୁଧିଷ୍ଠିର କୁଦଉଥିଲେ, କୁଦଉଥିଲେ, ହଁ। କୁଦଉଥିଲେ ଯେ, ଆରେ ଯୁଧିଷ୍ଠିର ମାରବା ନା ବୋଲେ ଯୁଧିଷ୍ଠିର ତ ଅଭିମନ୍ୟୁ ବେଲେ ମୁଇଁ ତ ଶୁଣିଛେ ମୋର୍ ମା ଗର୍ଭରେ ଥିଲା ସମୟରେ ମୁଇଁ ଏକ ଚକ୍ରବ୍ୟୁହ ଭେଦବି। କିନ୍ତୁ ବାହାରବାରଟା ମୁଇଁ ନାଇଁ ଜାଣି, ମୁଇଁ ଭେଦମି ନିହାତି ଭାବରେ, ଆଜ୍ ମୁଇଁ ମୋର୍ ବାପାର କର୍ତ୍ତବ୍ୟ ମୁଇଁ କରମି। କରମି ବୋଇଲେ। ଭୀମ କା ବୋଲେ, ଜୀବନ ଯେନ୍ ତୋର ସମାଜ, ବାହାରବା କାମ ମୋରେ। ମୋରେ। ତ ଯେତେବେଲେ ଚକ୍ରବ୍ୟୁହକେ ଫସି ଯାଇଛନ୍ ଅଭିମନ୍ୟୁ, ସେଇ ସମୟରେ ସପ୍ତ ରଥୀ ମିଶିକରି ଅଭିମନ୍ୟୁକେ ବଧ କଲେ। ବଧ କରିଥିଲେ। ତ ଏଇ କଥା ଯେତେବେଲେ ଅର୍ଜୁନ ଶୁଣି ପାଇଲେ, କ୍ରୋଧରେ ଜର ଜର ହେଇଗଲେ। ତ କିଏ କିଏ ମିଶିକରି ମାରିଛନ୍? ତ ସର୍ବପ୍ରଥମେ ଆକ୍ରମଣ କରିଥିଲା ଜୟରଥ। ଆଜି ନିହାତି ଭାବରେ ପ୍ରତିଜ୍ଞା କରୁଛେଁ, ଜୟରଥକୁ ସୂର୍ଯ୍ୟ ନେଇ ବୁଡ଼ବାର ପର୍ଯ୍ୟନ୍ତ ଯଦି ମୁଇଁ ନେଇ ମାରିଛେଁ ବୋଇଲେ ନିଜେ ମୁଇଁ ଅଗ୍ନିରେ ଧାସ ଦେଇକରି ମୋର ଜୀବନ ପ୍ରାଣ ତ୍ୟାଗ କରିବି। ତ ସେନୁ କାଣା ହେଲା? ଆଗୋ ସେହି ସମୟରେ ଦେଖ ସେ ବୀର ଅର୍ଜୁନ, ଆଗୋ ଜୟରଥ ସଙ୍ଗତରେ କରିଲେ ତାରଣ। ତ ଯେତେବେଲେ ଜୟରଥ ସଙ୍ଗେ ଯୁଦ୍ଧ କରବା ପାଇଁ, ହଁ, ଇଆଡ଼େ ବୀର ଅର୍ଜୁନ ସଜେଇ ବଜେଇ ହେଇକରି ବାହାରିଛନ୍। ବାହାରିଛନ୍। ଜୟରଥ ଲୁଚି ଦେଲେ। ଲୁଚି ଦେଲେ। ଶକଟ ବ୍ୟୁହ ରଚନା କରେ। ଶକଟ ବ୍ୟୁହ ରଚନା କରି କରି ଶକଟ ବ୍ୟୁହରେ ଲୁଚି ଦେଇଛନ୍ ଜୟରଥ। ଅର୍ଜୁନକେ ତ ମୁଇଁ ନେଇ ପାରେ, ଆଉ ଆଜି ନିହାତି ଭାବରେ ମତେ ଅର୍ଜୁନ ମାରିଦେବା ବୋଲି କରି ଶକଟ ବ୍ୟୁହରେ ଲୁଚିଛନ୍ ଜୟରଥ। ହଁ, ହଁ। ବେଲ ନେଇ ବୁଡ଼ି ହେଲା ଅନ୍ଧାର, ସଜ ବାଜ ହେଲି ହେଲି ବାହାର। ହସି ଦେଲି ମୁଇଁ ମୁଲକି ହସି, ହେତିର୍ ଲାଗି ମୋର୍ ଜୀବନ ଯାଏସି। ଇଟା ତାର ପ୍ରଶ୍ନ ଇଟା। ଉତ୍ତର। ତ ସେଇ ସମୟରେ ଭଗବାନ ଶ୍ରୀକୃଷ୍ଣ କାଣା କଲେ? ବେଲ ନେଇ ବୁଡ଼ି କରି ହେଲା ଅନ୍ଧାର ବେଲେ ତାଙ୍କର ସୁଦର୍ଶନ ଚକ୍ରକେ ବାହାର କଲେ ଆଉ ସୂର୍ଯ୍ୟକୁ ଏନ୍ତା ପଶ୍ଚିମ ଦିଗରେ ଯେତେବେଲେ ବୁଡ଼ବା ବୁଡ଼ବାକେ ହେଉଥାଏ, ସେଇ ସମୟରେ ଏନ୍ତା ଲୁଚେଇ ଦେଲେ। ବେଲ ନେଇ ବୁଡ଼ି କରି ହେଲା ଅନ୍ଧାର। ତ ଶକଟ ବ୍ୟୁହରୁ ବାହାରଲା କିଏ? ଜୟରଥ। ହଁ, ଇହାଦେ ତ ବେଲ ବୁଡ଼ି ଗଲାନ, ଅର୍ଜୁନ ତ ମତେ ନି ମାରେ ପ୍ରତିଜ୍ଞା କରିଥିଲା, ଆଜି ନିହାତି ଭାବରେ ଅର୍ଜୁନ ଅଗ୍ନିରେ ତାର ଦେହକୁ ତ୍ୟାଗ କରବା। ବେଲ ନେଇ ବୁଡ଼ି ହେଲି ବାହାର, ସଜ ବଜ ହେଇକରି ହେଲି ବାହାର, ସଜେ ବଜେ ହେଇକରି ବାହାରୁଛେ। ଅର୍ଜୁନ ତ ସରଲା, ଇହାଦେ ତ ମତେ ନି ମାରି ପାରି, ଆଉ ଇହାଦେ ସେ ତାର ପ୍ରତିଜ୍ଞା କରିଛେ ନିଜେ ମରବା ଅଗ୍ନିରେ। ଯେତେବେଲେ ହି ହି ହା ହା କରି ହସୁଛେ, ସେଇ ସମୟରେ ଭଗବାନ ଶ୍ରୀକୃଷ୍ଣ କାଣା କଲେ? ତାଙ୍କର ସୁଦର୍ଶନ ଚକ୍ରକେ ଘୁଞ୍ଚେଇ ଦେଲେ। ତ ସେଇ ସମୟରେ ପଶ୍ଚିମ ଦିଗରେ ଥିଲା ସୂର୍ଯ୍ୟ। ସୂର୍ଯ୍ୟ। ପଶ୍ଚିମ ଦିଗରେ ଯେତେବେଲେ ବାହାରିଛି, ସେଇ ସମୟରେ ଜୟରଥ ବଧ କରିଛନ୍ ଅର୍ଜୁନ। ବଧ କଲେ। ଇଟା ମହାଭାରତରେ ପଶ୍ଚିମ ଦିଗରୁ ଜୟରଥଙ୍କର ମୃତ୍ୟୁ କାରଣରୁ ପଶ୍ଚିମ ଦିଗରୁ ସୂର୍ଯ୍ୟ ଉଦୟ। ସୂର୍ଯ୍ୟ ଉଦୟ ହେଲା। ବୁଝିପାରୁଛନ୍? ଆରେ ଏହି ପରି ଜାଣ ଏ ତ ପୁରାଣ ବିଧାନ। ଇଟା ମହାଭାରତର କଥା କର ହେ ଶ୍ରବଣ। ହେଲା ତ ପିଲା? ମାଇ ଗୋ, ଆସ ଆସ ପ୍ରିୟତମା। ଏବେ ଗୁଟେ ତୀରେ ବିହା ହୋଇମା। ଏ, ମୁଇଁ ତ ବିବାହ ହେଲା ଲୋକ। ଏବେ ଆଉ ଥରେ ବିହା ହେମା ଗୋ ମାଇ। ତମେ ହଉତା 20 ଥର ବିହା। ଆଗୋ ଆସ ଆସ ପ୍ରିୟତମା। ଏବେ ପୀରତିରେ ପଶା ଖେଲିବା। ଆସ ଆସ ପ୍ରିୟତମା, ପୀରତିରେ ପଶା ଖେଲିବା। ଆସ ଆସ ପ୍ରିୟତମା, ପୀରତିରେ ପଶା ଖେଲିବା। ପଞ୍ଚାନ ଦାନା ପଡ଼ିଲେ, ପଞ୍ଚାନ ଦାନା ପଡ଼ିଲେ, ଏବେ ତୋ ଅଧରୁ ମଧୁ ଚୁମିବା। ପ୍ରିୟତମା, ପୀରତିରେ ପଶା ଖେଲିବା। ଆସ ଆସ ପ୍ରିୟତମା, ପୀରତିରେ ପଶା ଖେଲିବା। ତୁମର ନବବଳା ପ୍ରେମ ମୋତି ଚକଳା, ତୁମର ନବବଳା ପ୍ରେମ ମୋତି ଚକଳା, କମଳିନୀ ସୁତ ବସିବୁ ତଳେ, ଜିତିଲେ ବସିବୁ କଳେ। ହାରିଲେ ବସିବୁ ତଳେ, ଜିତିଲେ ବସିବୁ କଳେ। କଅଁଳା ତନୁକୁ ତୋର, କଅଁଳା ତନୁକୁ ତୋର ଏବେ ପଶା କାଠିରେ ମାପିବା ହେ ପ୍ରିୟତମା। ପିରତିରେ, ପିରତିରେ ପଶା ଖେଳିବା। ଆସ ଆସ ପ୍ରିୟତମା, ପିରତିରେ, ପିରତିରେ ପଶା ଓଁ ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ଗରୁଡ଼ଧ୍ୱଜ ମଙ୍ଗଳାନି ହରି ସର୍ବ ମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟହଂ। ନାଇଁ ଆଜ୍ଞା, ତ 13 ବଜାମୁ ବୋଲୁଥିଲି, ତମେ ତ 11। ଆଲୋ ବାବା, କାଲକେ ଜୀବନ ବଚିଥିଲେ, ଜୀବନ ବଚିଥିଲେ କାଲକେ। ଏ ତ ଆମର ଫରମାନି କେନ୍ ଫୋନ କରିଦେଲେ ଆମେ ନଦୀ ଅଛୁ। ତମେ ତୁମ ଫୋନ ଫୋନ ନି କରତ, ଆମେ ତମକେ ସବୁ ଜିନିଷ କେତେ ଥର ପାରେ ତ ନାଇଁ କରବାର, କେତେ ଥର ଅପବିତ୍ର ପବିତ୍ର ବା ସର୍ବାପି ବା ପୁଣ୍ଡରୀକାକ୍ଷ ପୁନାତୁ, ପୁଣ୍ଡରୀକାକ୍ଷ ପୁନାତୁ। ଓଁ ମଙ୍ଗଳଂ, ଓଁ ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳ ହରି ମଙ୍ଗଳ ସ୍ୱାହା। ଓଁ ପଟୁ ପିନ୍ଧା ପୁନ୍ଧି ସ୍ୱାହା। ବଟୁ ଧରଲୁ? କିଲସ ଧର, କିଲସ। ଓଁ ମଙ୍ଗଳ ଭଗବାନ ବିଷ୍ଣୁ ସ୍ୱାହା। ବନ୍ଦେ ମନ୍ଦାର ମଣ୍ଡିତଂ ଶ୍ରୀ ଗୁରୁ ଜଗତ କାରଣ, ବନ୍ଦେ ପନ୍ନଗ ଭୂଷଣଂ, ବନ୍ଦେ ପଶୂନାଂ ପତି, ବନ୍ଦେ ଶଶାଙ୍କ ବହ୍ନି ନୟନଂ, ବନ୍ଦେହଂ ମୁକୁନ୍ଦ ମାଧବ ସ୍ୱାହା। ଓଁ ଖର୍ବ ସ୍ଥୂଳ ତବକ ଚନ୍ଦ୍ର ବଦନଂ ଲମ୍ବୋଦରଂ ସୁନ୍ଦରଂ ଉଗ୍ରଂ ଧ୍ୟାୟେତ ସ୍ୱାହା। ଖର୍ବ ସ୍ଥୂଳ ତବକ ଚନ୍ଦ୍ର ବଦନଂ ସ୍ୱାହା। ଓଁ ଭୂର୍ଭୁବଃ ସ୍ୱାହା, ତଦ୍ସବିତୁଃ ସ୍ୱାହା, ମଙ୍ଗଳଂ ସ୍ୱାହା, ସ୍ୱାହା, ସ୍ୱାହା। ଓଁ ସ୍ୱପ୍ନାତି ତିନ୍ ଭିତା ଢେକା ଢୁକି ସ୍ୱାହା। ଓଁ ନାହନ କଟା କୁଟି ସ୍ୱାହା। ଓଁ ଆସ୍କୁଟୁ ବାସ୍କୁଟୁ କୁକୁରା ଗୁଣ ଲୁଟପୁଟୁ ସ୍ୱାହା। ଇଦಂ ଗ୍ରାମ ଦେବତା ସ୍ୱାହା, ମାଟି ଦେବତା ସ୍ୱାହା, ଉର୍ମିଆ ମାଟି ସ୍ୱାହା, ଖଲିଆ ମାଟି ସ୍ୱାହା, ଗୋବରିଆ ମାଟି ସ୍ୱାହା, କାଦୁଆ ମାଟି ସ୍ୱାହା, ଲଲିଆ ମାଟି ସ୍ୱାହା, କେନାଲ ମାଟି ସ୍ୱାହା, ହେ ବଗିଚାର ମାଟି ସ୍ୱାହା, ହେ ୱାଟର ସେଡର ମାଟି ସ୍ୱାହା, ଓଁ ହଳଦିଆ ମାଟି ସର୍ବ ଦେବ ସ୍ୱାହା। ବାମନ ପଡ଼ିଆନ ଗୋ। ଏ ତୋର କମିଟିର ମା ମନକେ ମାଗିଆ ନେବୁ, ନେଲେ ମୁଇଁ ଆଜ୍ ଉଠେନି, ମୁଇଁ ଉଜେନ ବଞ୍ଚିବାର ଥିଲା, ନେଇ ଯାଏ, 7 ବଜେ ଯିବ, ବାମନ ପଡ଼ିଆନ, 2000 ଟଙ୍କା ଆନ, ମୋର୍ କନିଆ ଲାଗି ଶାଢ଼ୀ ଆନିଦେବୁ, ମୋର୍ ପିଲା ଛୁଆ ଲାଗି କପଡ଼ା ଲତା, ସେଓ, ଅଙ୍ଗୁର, ସବୁ। କୁରାଲ ପୂଜା ହେଇଛନ୍, ରେଙ୍ଗା ଯିବି, କୁରାଲ ପୂଜା କରି। ସମାନ। କେତେ ଟଙ୍କା ଆନିଛୁ? 2000କେ ପଠେଇଛେ, 2000। ବିଲଟା ଏବାର ଦେବ, ନୋଟ ମୋର୍ ପାଖେ ଦେବ। ଡଲରଟା ଦେଲେ ହେବା କେଁ? ମୁଇଁ ତ ଡଲର ନୋଟ ଚିହ୍ନିଛେଁ ନା। ତ କମିଟି ଆଜ୍ଞା ମନକେ ମାଙ୍ଗ। କେଁ ଅଛୁ? Hello, hello. ସମସ୍ତ ମୋର ମା ଭଉଣୀ ମାନଙ୍କର ଅନୁରୋଧ, ଆଜି ଏଇ ରାଧା କୃଷ୍ଣଙ୍କର ଲୀଳାରେ ସମସ୍ତଙ୍କୁ ମୁଗ୍ଧ ହେଇ ଯେଉଁମାନେ ଭାଇ ଜିତା, ପୁଅ ଜିତା କରୁଥିଲେ, ମୋର ମା ଭଉଣୀ ମାନଙ୍କର ଅନୁରୋଧ, ସମସ୍ତଙ୍କୁ ଆଜି ଭଗବାନଙ୍କ ତାଙ୍କର ବିବାହ ଅର୍ଚ୍ଚନାରେ ଆସି ସେମାନେ କିଛି ଉପସ୍ଥାପନା କରିପାରିବେ। ଆମେ 2-3 ମାସ ଧରି ଏଇ ଦଣ୍ଡନୃତ୍ୟକୁ ଆମେ ଏଇ କୃଷ୍ଣ ଭଗବାନ ରାଧା ଆଉ କୃଷ୍ଣଙ୍କୁ ଆମେ ଅନୁଭବ କରୁଥିଲୁ। ତ ଆଜି ଆମ ଏଇ ଖୋରବାଡ଼ି ଗ୍ରାମରେ ଆସି ଆମ ରାଧାକୃଷ୍ଣ ମିଳନ ହେଇଛି। ମିଳନ ଟାଇମରେ ସମସ୍ତେ ମା ଭଉଣୀ ଆସିବେ ଆଉ ତାଙ୍କ କିଛି ବନ୍ଦାପଣା କରିବେ। ଇ ତୋର ବରଘରିଆ ପାର୍ଟି ନି ଆସ ନା। ବରଘରିଆ ଟୁରା ପିଲାଟା, ତାର ମା ନାଇଁ କି ବାପା ନାଇଁ, ହେଥିର୍ ମାନେ ତାହାକେ କିଏ ପଚରାବାର ଲୋକ ନାହିଁ। ହ୍ୟାଲୋ। ମା ମାନେ ଆସୁଛନ୍ତି, ଆମ ଭାଇମାନେ ବି ସମସ୍ତେ ଆସିକରି ଏଇ ବନ୍ଦାପନା ଦେବାର କଥା। ସମସ୍ତ ଭାଇମାନଙ୍କୁ ମୋର ଅନୁରୋଧ, ଆଜି ରାଧା କୃଷ୍ଣଙ୍କର ଯୁଗଳ ମିଳନ, ସମସ୍ତଙ୍କୁ ଆସି ବନ୍ଦାପନା ଦେବା କଥା। ଆସନ୍ତୁ।